Asutosh Star. ଟିପା ଟିପି ଟିକେ କରମୁ ବୋ ମା, ନିଶା ଲାଗିଗଲା ନା। ମୁଇଁ ଟିପଉଛେଁ ବୋ। ହଁ ବୋ, ଟିପା ଟିପି କର। ଥୁ। ଦେଖ ବୋ, ଖାଇବୁ କି ନାଇଁ ଯେ? ମୁଇଁ ନାଇଁ ଖାଏନା, ଗୋଟେ ଖାଇବି ଆରୁ ଦେଖ। ରଖି ଦଉଛେଁ ବୋ, ତୁଇ ଖାଇବୁ କେନ୍ତା? ନାଇଁ ଖାଏନା ବୋ। ଚାଲ୍ ଯିମା। ମୁଇଁ ସାଇକେଲ ବୁକୁଛେଁ ବୋ। ଦେଖ, ଯିବା। କାଏଁ ହଉଛେ ବୋ, ସାଇକେଲକେ ନିଶା ଲାଗଲା କି ମୋକେ ଲାଗଲା? ହଁ, ଚାଲ୍। ଏଇଟା ଦେଖିଲୁ କେନ୍ତା ହଉଛି। ହେନ୍ତା ହେବା ନା ବୋ। ହେନ୍ତା ହେଲେ ଗୀତ ପଦେ ଯୋ ବୋ। ହଁ ଯୋ, ହେନ୍ତା ହେଲେ ଚାଲ୍ ତୁଇ ମୋର୍ ସଙ୍ଗେ ସଙ୍ଗେ ପାଲିଆ ଧର୍। ଜିବ୍ରେ ହେନ୍ତା ଚାଲୁ ତୁମର ଘର ଭିତର। ହେନୁ ଆନି ଦେଇଛ ତୁମର ଟେବଲ ଧର। ଧକ୍ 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 କରୁଛେ ଗୋ ତୁମର ସଫାବାର। ଏ ବୁଆ, ଥପ, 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 ବ୍ରେକ୍ ମାର, ବ୍ରେକ୍ ମାର। No, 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 no. ଜୀବନ ଉଡ଼ିଗଲା, ଲାଗଲା ଗୋ। ବାପରେ ମା ଗୋ। ଦେଖ ବୋ, ସେ ଗଲି ଲୋକ ରଖିଦିସି ବୋ, ତୁଇ କେନ୍ତା ହେଲୁ ଯେ? ନାଇଁ ହେବା ବୋ, ତୁଇ କେନ୍ତା ହେଲୁ ଯେ? ତୁଇ କେନ୍ତା କେନ୍ତା ହେଲୁ ବୋ, ମୁଡ୍ ବୁଲେଲା ନା ଆରୁ ଏକ ଗୋଟେ ଲାଗୁଛେ ବୋ, ମୁଇଁ ଏକ ଗୋଟେ କରସି ଲଗେ। ପଇସା ପତର ନାଇଁ ନା ବୋ, କେନ୍ ଆଡୁ ଆଡଜଷ୍ଟ କରୁ? ହଁ, ଦେଖ ବୋ, କେନ୍ କେନ୍ ଆଡୁ ଆଡଜଷ୍ଟ କରୁ। ଇହାଦେ ସାଇକେଲ ଗୁଟେ। କେନ୍ ସେ, କେନ୍ ସେ? ଇହାଦେ ବୋ ସାଇକେଲ। ଖୁସ୍ କରିନେମା, ଚାଲ୍ ମୁଦୁଆ ମାନେ ସୋର୍ ନି ପାନ୍। ଇ ବୁଆ, କାଁ ହେଲା ବୋ ସାଇକେଲ? ହାଦେ ବୁନଉଛନ୍, ଚାଲ୍, ଚାଲ୍, ଚାଲ୍। ଏ ବୁଆ ଗୋ, ଧର, ଧର, ଧର। ଇ ବୁଆ, ସାଇକେଲ, ମୋର୍ ସାଇକେଲ ନେଲା ବୋ, ବୁଡ଼ି ଗଲି ବୋ, 2000 ଟଙ୍କା ଦେଇଥିଲି ସାଇକେଲ। ଏଟା ଗୋଟେ ସପନା ନାଇଁ ଘରେ ହୁରା ଖାଇବାଟା, ଇ ବୁଆ, ଚାଲ୍ ଯିମା ବୋ, ହୁରା ଖାଇବାଟା, ଚାଲ୍, ଚାଲ୍ ଯିମା।